ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଦେଖ, ଇଟା ଆମେ ଯାଉଛୁଁ ପ୍ରୟାଗରାଜ କୁମ୍ଭମେଳା ଦେଖବାର୍ ଲାଗି। ଆଉ ଇଟା ରାସ୍ତାର ଭ୍ୟୁ ଦେଖ, କେମିତି ସୁନ୍ଦର ଦେଖାଯାଉଛି। ଇଟା ରାତିର ଦେଖ ଭ୍ୟୁ। ଇଟା ମାନେ ରାତିରେ ଏତେ ରାସ୍ତା ଜାମ୍ ଯେ ପୁରା କୁହନି। ଆଉ ଆମେ ପୁରା ଜାମ୍ ଭିତରେ ହିଁ ଫସି ଯାଇଥିଲୁ ସବୁବେଲେ। ଘଣ୍ଟା ଘଣ୍ଟା ପୁରା ଧରିକି ଜାମ୍ ଲାଗି ଯାଇଥିଲା। ଏତେ ମାନେ କୁମ୍ଭମେଳା ଦେଖବାର୍ ଲାଗି ଯାଉଥିଲେ ଯେ ଲୋକମାନେ, ଆଉ ପୁରା ବହୁତ ଭିଡ଼ ବି। ଏଇଟା ଦେଖ, ମାନେ କଣ କହିବି କି, ଆମର୍ ଗାଁରୁ ବାହାରିଲୁ ଆମେ 11ଟା 12ଟାରେ, ଆଉ ସେଠି ଆର ଦିନ ପହଞ୍ଚିଲୁ 8ଟା 9ଟାରେ। ଏତେ ଭିଡ଼ ବି ଆଉ ଜାମ୍ ଗାଡ଼ି ବି, ନହେଲେ ଆହୁରି ଶୀଘ୍ର ପହଞ୍ଚିଥାନ୍ତୁ। ବାକି ବହୁତ ଭିଡ଼ ଲାଗି ଆମେ ଟିକେ ଲେଟ୍ ହେଇଗଲା ଆମର୍। ଆଉ ଦେଖ, ଏଇଟା ରାତିରେ କେତେ ଗାଡ଼ି ସବୁ ଯାଉଛେ, ପୁରା ବହୁତ ଭିଡ଼। ପୁଣି ଛୋଟ ଛୋଟ ରାସ୍ତା ଗୁଡ଼ା ବି ଗୁଟେ ଗୁଟେ ଜାଗାରେ ଥାଏ, ସେଠି ତ ଆହୁରି ଜାମ୍ ଲାଗି ଯାଇଥାଏ। ଆଉ ଏଇଟା ଦେଖ, କେମିତି ଯାଉଛି ସବୁ। ଏଇଟା ଆମେ ଏବେ ପହଞ୍ଚିଲୁ ପ୍ରୟାଗରାଜ। ଏଠି ଏଇଟା ପାର୍କିଂ ଏରିଆ, ଗାଡ଼ି ସବୁ, ବସ୍ ସବୁ ଏଠି ପାର୍କିଂ କରନ୍ତ। ଆଉ ଆମେ ବାକି ଭିତରକେ ନେଇକି ଯାଇଥିଲୁ, ଆଉ ଟିକେ ଭିତରେ। ଏତେ ଏତେ ଦୂର ଚାଲବା ଲାଗି ପଡ଼େ ସେଠି ହେଲେ ତ କୁହନି ଆଉ। ଏଇଟା ଦେଖ, ଏଠି ଆମେ ଉତରିଥିଲୁ। ଆଉ ଆମର୍ ନିତ୍ୟକର୍ମ କରି ସାରିକିରା ଆମେ ଗଲୁ। ଏତେ ଭିଡ଼ କହନି। ଦେଖ, ଏଇଟା କେତେ ଭିଡ଼ ଲାଗିଛେ ଯେ ପୁରା ଜାମ୍ ଗାଡ଼ି ସବୁ। ଟିକେ ଟିକେ ରାସ୍ତାରେ, ଟିକେ ଟିକେ ରାସ୍ତାରେ ପୁରା। ତାପରେ ଏଠୁ ମାନେ କଣ କହିବି କି, ବାଇକ୍ ବାଲା ଗୁଡ଼ା ବି ନଉଥିଲେ ଲୋକମାନକେ, ଆଉ ସାୟଦ 200 ଟଙ୍କା କି 300 ଟଙ୍କା ଏମିତି ନଉଥିଲେ। ଆଉ ଏଇଟା ଦେଖ, ଜାମ୍ ଲାଗିଛେ, ଆମେ ଠିଆ ହେଇଛୁଁ କଲେ କଲ। ସେପଟୁ ଗାଡ଼ି ଗୁରା ଆସୁଛେ, ଆଉ ଏପଟେ ବନ୍ଦ କରିଦେଇଛନ୍। ଏଇଟା ଦେଖ ବିଲ୍ଡିଂଟା, ଏଇଟା କି କାଏଁଥିର ବିଲ୍ଡିଂ ମୁଇଁ ନାଇଁ ଜାନି, ବାକି ଭଲ୍ ଲାଗଲା ଏଇଟା। ହେଲେ ଦେଖ, ଏନେ ସବୁ ଗାଡ଼ି ଗୁରା ପାର୍କିଂ କରିଛନ୍, କାର ଗୁରା। ଆଉ ସେ ପହିଲା ଦେଖଲା ପାର୍କିଂଠି ସେନେ ବସ୍ ଗୁରା ବି ପାର୍କିଂ କରିଥିଲେ। ଆଉ ଏଇଟା ସମସ୍ତେ ଚାଲି ଚାଲି ଯାଉଛନ୍। ସେନୁ ଯେ ଯେ ଗୁରା ବସ୍ ଥି ଆସିଥିଲେ କି ହେ ପାଖେ ପାଖେ ଯେ ଯେ ଗୁରା ଥିଲେ, ସେ ଗୁରା ପାଖେ ପାଖେ ଯାହାର ଯାହାର ଘର ଅଛେ, ଏଇଟା ଚାଲି ଚାଲି କିରା ଯାଉଛନ୍। ଦେଖ, ବସ୍ ତ ଏତେ ଭିତରକେ ଆସବା ଲାଗି ନି ଦେବାର୍, ବେଲେ ବସ୍‌ର ହେଲେ ଏଇଟା ଲୋକମାନେ ଥିବେ ଆଉ ଯାଉଛନ୍ ସମସ୍ତେ ବେଗ୍ ଗୁଟେ ଗୁଟେ ଧରିକିନା, ଆଉ ବୋତଲ, ସେ ଡବା ଗୁଟେ ଗୁଟେ, ସେ ହେ ଗଙ୍ଗା ପାଣି ଆନବାର୍ ଲାଗି। ଗୁଟେ ଗୁଟେ ଡବାକେ ତ 50 ଟଙ୍କା, 70 ଟଙ୍କା ଏମିତି କହୁଛନ୍। ଦେଖ, ଏଇଟା ବାଇକ୍ ବାଲା ଗୁରା ବି ଯାଉଛନ୍। ଏଇଟା 300 ଟଙ୍କା ଲେଖା ନଉଛନ୍ ସାୟଦ ଲେଖା ଲାଗୁଛେ ଆଉ। ଏଇଟା ଦେଖ, ଦେଖ, ଏଇଟା ସେ ଭିତରେ ଏକା ପାର୍କିଂରେ ଏଇଟା କାର ଗୁଡ଼ା କେତେ ଅଛେ। ବାହାରେ ବି ଯେ ହେତ୍କି ପାର୍କିଂରେ କେତେ ଲେଖା, ଆଉ ଭିତରେ ବି ଦେଖ କେତେ ଭିଡ଼, ପୁରା ଜାଗା ନି ପାଏବ। ଏଇଟା ଦେଖ, ଏରୋପ୍ଲେନ୍ ଏଠି ଉଡୁଛି। ଏଇଟା ଦେଖ ଏରୋପ୍ଲେନ୍, ଦୁଇ ତିନିଟା ଏରୋପ୍ଲେନ୍ ଥିଲା ସେଠି, ମାନେ ଗଙ୍ଗା ନଦୀର ଭ୍ୟୁ ସବୁ ଦେଖାବାର୍ ଲାଗି। କେତେ କେତେ ଟଙ୍କା ନେଉଥିଲେ। ଆମେ ତ ନି ବସି, ବସ୍ମୁ କହିକିରା ଭାବିଥିଲୁ ଯେ ନି ବସି ପାରନୁ ଟିକେ। ଏଇଟା ଏବେ ଆମେ ଗାଡ଼ି ପାର୍କିଂ କରିକିରା ଯାଉଛୁଁ ଗଙ୍ଗାରେ ଗାଧବାର୍ ଲାଗି। ଦେଖ। ଏତ୍କି ଦୂର ତାର୍ ପରେ ଟିକେ ଚାଲବାର୍ ଲାଗି ପଡ଼େ। ଗୁଟେ କିଛି ଯାଉନଥିଲା। ଦେଖ, ସେଟା ଆଉ ଗୁଟେ ଅଲଗା ପ୍ରକାର ଏରୋପ୍ଲେନ୍ ଗୁଟେ ଅଛେ ସେଠି। ଇଟା ଦେଖ, ଯୋଉ ସଭି ଆମେ ଚାଲି ଚାଲିକିରା ଗାଧମା ଗଙ୍ଗାରେ। କୁମ୍ଭ ମେଲା ଦେଖବାର ଇଚ୍ଛା ଥିଲା। ଦେଖ, ସେଟା ଏରୋପ୍ଲେନ୍ ସେଠି ଠିଆ ହେଇଛେ। ଦେଖ, ଆଉ ବହୁତ ଦିନ ମୁଇଁ ଭିଡିଓ ଇଟା ବନଉଛେଁ। ଦେଖ, ଇଟା ଗୁଟେ ମନ୍ଦିର କି ମନ୍ଦିର ଗୁଟେ। ସମସ୍ତେ ଯାଉଛୁଁ ଇଟା ଚାଲି ଚାଲିକିରା। ଏ ଦୁଇଟା ଦେଖ, ମୋର୍ ସେଟା ଗୁଟେ ମୋର୍ ବହେନ୍ ଥିଲା, ଏଇଟା ମୋର୍ ଭଞ୍ଜା ଗୁଟେ। ଆଉ ଇଟା ଦେଖ, ସବୁ ଦୁକାନ ପତର ଲାଗିଛେ ସାଇଡ୍ ସାଇଡ୍ ଆଡ଼େ। ଇଟା ଦେଖ, ଯାଉଛୁଁ। ଦୁଇଟା ସାଇଡ୍ ସାଇଡ୍ ଆଡ଼େ ଅଛନ୍ ମୋର୍ ଦୁଇଟା ବହେନ୍, ଆଉ ସେଟା ମୋର୍ ଭଞ୍ଜା, ତାର୍ ଗାଡ଼ି ଥି ଇଟା ଯାଇଥିଲୁ ଆମେ। ତାକେ ଚଲ୍ ଯିମା କହେଲୁ ବୋଲେ, ହଁ ଚାଲ ହେଲେ ଯିମା କହେଲା ବୋଲେ ଯାଇଥିଲୁ। ଦେଖ। ବାଏ ବାଏ ଦୋସ୍ତୋ, ଫିର୍ ନେକ୍ସଟ।